କି କାଲି ନାଇଁ, କି ବେଲେ ନାଇଁ, କେନ୍ତା ଆଜି ପଲେଇ ଆସ୍ଲ ଏତ୍କି ନିଶା ରାତିରେ ବୋଲୁଛେଁ। କେନ୍ତା ପଲେଇ ଆସ୍ଲ ବୋଲୁଛ? ହଁ। ଏ ମକର, କାଣା କହେବ ହୋ, ତୁମର କଥା ଯେତେବେଲେ ସୋର୍ ପଡଲା, କାଁ କରସି ବଇନି, ଯାଏସି ଗାଁ ବୁଲି ବୁଲା କରି ଆସ୍ମି ବଇଲି। ସତେ? ହଁ। ହେଲେ ମକର ଲୋ, ହେଲେ ଗୁଟେ କଥା ହେଇଛେ। କାଣା? କାଣା ହେଇଛେ ଜାନିଛ? କାଣା ଲୋ? ଆର୍ ଚାରି ଦିଗୁ ମେଘ ଧରିଛେ, ଆର୍ କାହିଁ ଆଏଲ ଦୁତିମା। କାଇଛେ ଲୋ, ସବୁଆଡେ ତ ସଫା କରିଛେ ଆରୁ। ସଫା କାଇଛେ କରି, ଦେଖୁଛ କେନେ, ଯେନେ ଦେଖିଲେ ଘୁମେଇ କରି ଧରି ଦେଇଛେ। ସତେ ଲୋ। ନାଇଁ ଲୋ। ଆର୍ ଚାରି ଦିଗୁ ମେଘ ଧରିଛେ, କାହିଁ ଆଏଲ ଦୁତିମା। ଆର୍ ଚାରି ଦିଗୁ ମେଘ ଧରିଛେ, କାହିଁ ଆଏଲ ଦୁତିମା। କିଡ଼ି କିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଟିକି ଟିକି। ଦେଖି ଏ ମକର କଲା ମୋର୍ ଛାତି ଲୋ। ଆର୍ ତମକୁ ଦେଖି ଏ ମକର କଲା ମୋର୍ ଛାତି ମା। କିଡ଼ି କିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଟିକି ଟିକି। କିଡ଼ି କିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ବିଜଲି ଟିକି ଟିକି। ହେଲେ ମକର ଲୋ, ହେଲେ କାହିଁ ହଉଥିଲୁ ରେ ମା? କାଣା? ତୁଇ ମୋର୍ ପାସ୍କେ ନି ଆସ୍ବୁ? ହେଟା ଢାପୁଥିଲି। ମତେ? ହଁ। ହଁ, ଦର୍ଶନ। ହେନ୍ତା ନାଇଁ ସିଏ, ଆର୍ ଗଲେ ରାତି ମୁଇଁ ସପନି ଥିଲି ତମକୁ ଭାବି କରି, ମକର ଲୋ ତମକୁ ଭାବି କରି। ଆର୍ ଗଲେ ରାତି ମୁଇଁ ସପନି ଥିଲି ତମକୁ ଭାବି କରି, ମକର ଲୋ ତମକୁ ଭାବି କରି। ହେଲେ ତମକୁ ଦେଖି ଏ ମକର ପେଟ ଯାଉଛେ ପୁରି, ହେଲେ ତମକୁ ଦେଖି ଏ ମକର ପେଟ ଯାଉଛେ ପୁରି। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ଲୋ। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ମା। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ମତେ ଯଦି ପାସରିବ ବୋଇଲେ ପାସରିବ। ହଁ। ହେଲେ ଇତାକୁ ନାଇଁ ପାସରିବ, ଟିକେ ସୁର ରଖିଛି। କିଏ? କିଏ? କାହୁଁ କେତେ ଦୂର ଆସିଛନ୍, ଜାନିଛ କି ନି? ରାତ ବିତ ବି ନାଇଁ ମାନବାର ମୋର୍ ଦୋସ୍ତ ମାନେ ଆସିଛନ୍। ଶୁନ୍ ତ। ଫେର୍ କେନୁ ଆସିଛନ୍ ଜାନିଛ? ନାଗ ସାପ ଫେର୍ ଫଁ କରବେ, ଫେର୍ ଦେଖି କରି ଯିବ ଫେର୍। ଆଗୋ। ନାଖେନା। ହଁ। ଜାନିଛୁଁ। ବାସେନ୍ ଠିକ୍ ଅଛନ୍ ମା। ପୁରା ପଦମ ହାତ ବି ଗୋ ମା, ହଏ। ହଏ ଗୋ ପିଲା। ଦେଖୁଛ କି ନାଇଁ? ନାକଫେଣା ତ। ନାକଫେଣା ପୁରା ନାକ ଫାକ ସ କରସନ୍। ହେତି ଲାଗି। ହଁ। ହେ। ଆର୍ ଗଲା ରାତି ମୁଇଁ ସପନି ଥିଲି ତମକୁ ଭାବି କରି, ମକର ଲୋ ତମକୁ ଭାବି କରି। ହେଲେ ତମକୁ ଦେଖି ଏ ମକର ପେଟ ଯାଉଛେ ପୁରି, ହେଲେ ତମକୁ ଦେଖି ଏ ମକର ପେଟ ଯାଉଛେ ପୁରି। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ମା। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ଲୋ। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ଲୋଭ ଲାଗୁଛେ ବୋଲୁଛେ। ଇ ମା ମୋର୍, କାଣାକେ ଦେଖିକି ଲୁଭ ହେସ? କାଣାକେ ଦେଖିକି ଲୁଭ ହେସି? ଏଇ! ମା, ସାମାନ କେ ଗୋ ମା, ମଙ୍ଗଳସୂତର, ହାର, ତୋର କର୍ଣ୍ଣଫୁଲ, ସାମାନ ପତର କେ। ମା ଗୋ, ମତେ ଦେଖିକି ଲୁଭେ ନାଇଁ ହେ ବୋଲ। ସତେ ରେ ଭାଇ, କେନ୍ତା ଯେ ବଡ଼ା ଲୋଭ ଲାଗୁଛେ। ହଁ, ହଁ। କହିଦେମି ତ? କହିଦେ। ଗୋଟେ ପିନ୍ଧିଛ ପରି ପାଞ୍ଜଳ, କାନେ ପିନ୍ଧିଛ ଝଲକା, ମକର କାନେ ପିନ୍ଧିଛ ଝଲକା। ହେଲେ ବୁଢ଼ୀ ବେଲେ ତୁମେ ସଜେଇ ହେଇ ପାଦେ ଲଗେଇଛ ଅଲତା। ହେଲେ ବୁଢ଼ୀ ବେଲେ ତୁମେ ସଜେଇ ହେଇ ପାଦେ ଲଗେଇଛ ଅଲତା। ତୁମର ଗୋଟେ ପିନ୍ଧିଛ ପରି ପାଞ୍ଜଳ, କାନେ ପିନ୍ଧିଛ ଝଲକା, ମକର କାନେ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ ସଜେଇ ହେଇ ପାଦେ ଲଗେଇଛ ଅଲତା। ଆର୍ ବୁଢ଼ୀ ବେଲେ ତୁମେ ସଜେଇ ହେଇ ପାଦେ ଲଗେଇଛ ଅଲତା। ତୁମର ଚିକନ ଚାକନ ଗାଲକେ ଦେଖି ଉଗରେ ହେସି ଘାଟି ମା। ଏ ତୁମର ଚିକନ ଚାକନ ଗାଲକେ ଦେଖି ଉଗରେ ହେସି ଘାଟି ଲୋ। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ମକର ଲୋ, ସତେ ଭାଇ, କେଡ଼େ କାମ ଥି ଆସଲ ଯେ ଖୁଲି ଖୁଲା କରି କହ, ଆର୍ ଗୁପା ଗୁନ୍ଦ୍ରା ନାଇଁ କରନ ମିତା ମାର ସାତ ଲୋକ। କହିଦେ, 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 ଖୁଲି ଖୁଲା କରି କହିଦେ। କହିଦେ ମା, ମକର ହୋ। ହଏ ଲୋ। ନାଇଁ ଗାଲି ହେବ? କାଣା କେ ଗାଲି ହେମି ମିତା ମାର ସାତ ଲୋକ? ସତେ ନି ଗାଲି ହ? ହଁ। କହି ଦଉଛେଁ ହେନ୍ତା ହେଲେ ଶୁନ। କହ, କହ। ହିମା ଦୁତିକା ବୋଇଲେ ଶୁଣଲ ସହି, ଗୁପତ କଥା ଏ କହିବି ମୁଇଁ। ଏ ମା, ଗୁପତ କଥା ବୋଇଲେ କହିଲେ, କହିଲେ କହ ଭାଇ, ମତେ ବଡ଼ା ଡର ଲାଗୁଛେ। କଲେ, କଲେ। ହଁ, କଲେ, କଲେ କହ, ବଢ଼େ ହେଇଯାଉଛି। ଆଲୋ, ମତେ ପେଶିଛନ୍ତି। କଲେ, କଲେ ବୋଇଲେ କେଡ଼େ ଉତ୍ପାତ ମରି ଯାଉଛନ୍ ଏକବାର। ଏ ମା, ଟିକେ ଭୋଲ୍ଟେଜ୍ ଦେ, ସାଉଣ୍ଡ ଟିକେ ଦେ। ମା, କଲେ, କଲେ ବୋଇଲେ ଆଗେ ମୁଇଁ କାନ୍ ତଲେ ଫୁସ୍କିଆ କହିଦେଇ। ହେ ତୋର ଭଲ୍ୟୁମ୍ ସୁଇଚ୍ କେ ମୁଡ଼ି ଦେ ଗୋ ମା। ସତେ? ଆଲୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାନ୍ ଭକାଏ। ହେ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭମର। ହଁ କର। ହଁ। ଭାଇ ଖାଇ ନି ବଲବୁ। କାଁ ହେଲା ଯେ? ଭାଇ ଖାଇ ନି ବଲବୁ। କାଁ ହେଲା ଯେ? ଘଏତା ଖାଇ ବଲବୁ। ଛି। ମୋର ଗୁଟେ ନ ବଲି ଭାଇ, ନି କେରେ ଭାଇ? ନା ଗୋ ନାନୀ। ହଁ। ମୁଇଁ ମୋ ନାନୀର ଗୁଟେ ନ ଭାଇ। ମୋ ନାନୀ ମତେ ଖୁଆସି, ମୋ ନାନୀ ମତେ ପିଆସି, ମୋ ନାନୀ ମତେ ସବୁ କରସି ନା ଗୋ ନାନୀ। ହଁ। ତୁଇ ଘଏତା ଖାଇ ପଛେ ବଲ ଯେ ମା, ହାତୁ ଗଲା ଲାଖ ଆର୍ ସକାଲ ପାଲେ କେନେ ଫେର୍ ଘଏତା ଗୁଟେ ଦେଖ ବଲବା। ମୋ ନାନୀଟା କେତନିଟେ ଅଛନ୍ ନା ଗୋ ନାନୀ? ହେ! 20-25ଟା ଭେନେ ଅଛନ୍। ହେ ଆଜି ଶିହରୀର ସଙ୍ଗେ ଆ ବିହାରୀ ବରଙ୍ଗେ। ଲଟେରୀ ଫିଟଲା ରେ, ଏଟା କାଁ ହେଲେ ଏ ବାଇକ୍ ଥେ ବଲ ଶୁନା ଗୋ। କାଣା ଫିଟିଛେ ବେର୍ ବଲ କହେମି। ହେଁ। ଆଜି ଶିହରୀର ସଙ୍ଗେ ବିହାରୀ ବରଙ୍ଗେ ସଜନୀ ଲୋ। ସହିରେ ପୂର୍ବ ଭାଗ୍ୟ ଥିଲା ତୋର। ମାମୁଁ ଗୋ, କାଁ କଥା କହେବେ କାଁ, ମୋର୍ ମକର ଏତ୍କି ନିଶା ରାତିରେ ଆସିଛନ୍ ବୋଲୁଛେଁ। କାଁ ବୋଇଲେ ଯେ ମା? ନାହେଲା କଥାବାର୍ତ୍ତା ମାନେ କହୁଛନ୍ ଗୋ ପିଲା। କାଁ ବୋଇଲେ ଗୋ କାବରୀ? କାଁ ବୋଲୁଛନ୍ ଜାନିଛ? ମାମୁଁ ଗୋ, ଏ ମା ରାଧିକା ବୋଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ସବୁ ଶିଖିଲୁ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲ ଯାରେ, ନ କହ ଆଉ ଏ ବାଣୀ। ମା ଗୋ ମା। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଇ ମୋର ମନ୍ଦିରୁ ଯାଏ ହିଁ କ୍ଷଣିରେ, ଇ ମୋର ମନ୍ଦିରୁ ଯାଏ ହିଁ କ୍ଷଣିରେ ମକର। ହାଇ, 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 ହାଇ। ଯେତେ ମନା କଲେ, ଏ ମିତା ମା ସାତ ଲୋକ ଏନ୍ତା କଥାବାର୍ତ୍ତା ମାନେ କରସନ୍ କାଁ କହ ତ? ମାମୁ, କାଁ ବଲସି ବଏଲା ହେ ପିଲାକେ? ଭଞ୍ଜା ବଲସ? ହଁ, ଭଞ୍ଜା ବଲସି। ଇଏ ମା, ତୁମର କେତକିରି ଭଞ୍ଜା ରେ? କେତେ କର ଭଞ୍ଜା ବଲସି? ହଁ। ମୋର୍ ନିଜର ଭଞ୍ଜା। ମା ଗୋ, ନିଜର ଭଞ୍ଜା? ହଁ। ତୁମର ନିଜର ଭଞ୍ଜା? ହଁ। ମାରେ ତୁମର ଛାତି ପିଟାଟା। ହଁ। ମାରେ ତୁମର ଚଙ୍କୁଟାଟା। ହଁ। ମାରେ ତୁମର ନେହି କଟାଟା। ହଁ। ମାରେ ତୁମର ଓଏ, ଓଏ କଲାଟା। ହଁ, ନିଜ। ପୁରା ନିଜର, ଜାନିଛ କି ନି? ଯେ ତମେ ଫିରି ଯାଉନ, ଏନ୍ତା କଥାବାର୍ତ୍ତା ମାନକୁ ମିତା ମାର ସାତ ଲୋକମାନକୁ କହେଲେ କାଁ ହେସି ଜାନିଛ? କାଁ ହେସି? ସର୍ବପ୍ରଥମରେ ନର୍କଗାମୀରେ ପଡି ଯାସନ୍, ଯେତେ କମାଲେ ଖୁଟାଲେ ବି ଦିହି ପାଏନ୍ ନାଇଁ ରଚି, ସବ୍ ପାନିର ଧାରେ ଉହଲି ଯାଏସି। ମା ଗୋ, ଭଞ୍ଜା ବଛରାକେ ପରେ ଏନ୍ତା କଥା କହେଲେ ନିଥରି ଯାଏସି। ହଏ ରେ, 100ଟା ବାହ୍ମଣ ଡାକବୁ ଯେନ୍ଟା, ଗୁଟେ ଭଞ୍ଜାର ଗୋଡ଼ ଧୁଇକିରି ପାଏନ୍ ପିଇବୁ ହେଟା। ହଁ, ଏଟା କହେବ ବୋଲେ ହେବା, ଗୋଡ଼ ଧୁଇକିରି ପାଏନ୍ ପିଇଲେ ପୁଣ୍ୟ ହେସି ବଲସନ୍। ହେ, ପୁଣ୍ୟ ହେସି, ଆର୍ କେନ୍ତା କେନ୍ତା ବି ହେସି। ଯେ ହେଟା ସତ୍ କଥା। ହଁ। ଯେ ତମେ କାଁ ବଲିକରି କହୁଛ ସେ ଜାନୁଛ କି? କାଁ ବଏଲି ମୁଇଁ ଯେ? କାଁ ବଏଲ ଯେ ନାଇଁ ଜାନବାର। ମା, ମୁଇଁ କାଁ ବଏଲି ଗୋ? ସତ୍ ସତ୍ କହେବୁ ରେ ଝିଟପିଟି। କାଁ ବଏଲି? ଝିଟପିଟି। ଶୁନ୍ ତ ମା। ହଁ। ଯେ ତମରଟା ଚଲବା କି ନି ଚଲେ? ନାଇଁ ଚଲେ ଗୋ ପିଲା, ମାଇନ୍ ଧାନ ବୋଲି ଗୁଟେ କଥାଟେ ଅଛେ କି ନାଇଁ କହ ତ? ମାଇନ୍ ଧାନ ବୋଲି ଗୁଟେ କଥାଟେ ପରେ ନାଇଁ ଚଲେ ପରେ। ହଏ ଗୋ, ମୋର୍ ବୁଆ ମୋର୍ ନନାକେ ରଖିଛେ ଯେ ଚଲୁଛେ। କେନ୍ତା ହେଲା? କେନ୍ତା କରି? କେନ୍ତା କରି ରଖିଲେ ଯେ କହ ପହେଲା? ପଚରା, ନା ଗା ବୁଆ। ହେଁ? ପଚରା, ଆମର ମିଡିଆ ବାଲାକୁ ପଚରା। ଯେ ରହ ତ, କେନ୍ତା କରି ରଖିଲେ? କେନ୍ତା କରି ବଲେ ରେ ମା, ବୁଢ଼ା ଦୁଃଖର କଥା କାଣା କହେମି? ହଁ, କେନ୍ତା ହେଇଛି? ନାଇଁ କହେନା ତ। କହି ଦିଅ, କାଁ କରି ରଖୁଛ? କହେମି ବୋଲଛୁ? ମୋର୍ ନନାକେ ବରଗଡ଼କେ ପଠେଇଥିନୁ ଗୋ ମା। କେନ୍ କହ? ବରଗଡ଼କେ। ବରଗଡ଼ ପଠେଇଥିଲେ? ବରଗଡ଼ ପଠେଇଥିନୁ। ହଁ। ଏନ୍ତା କୁକୁରା ଡଖିଆକେ ମୋର୍ ମାମୁ ଯାସି ମାଣନ୍ଟେ ମଡ଼େଇ ଦେମି ବୋଇଲେ ଆର୍ ଫିରଲେ। ହଁ। ଏନ୍ତା 4 ବଜି ଥା ଗୋ। ଏବେ ସିନା ସେ ପେସର ଅଛେ, ଧାନ ଗଲେ ଦେଉଛନ୍, ଆଗ ଟ୍ରାକ୍ଟରରେ ମଡ଼ନ୍। ହଁ। ଯେନେ ଧାନ ମଡ଼େଇ ଗଲା ବେଲେ ମୋର୍ ମାମୁ ଫିରଲେ, ଟ୍ରାକ୍ଟର ଲେହେଟି କରି ଘାଇକିରି ଫଟ ଆର୍ ଘାଇକିରି ଫଟ। ହଁ। ଏଟା ଫାଟିକରି ମରିଗଲେ ରେ ମା। ଯେ ତାକର ଘରେ ଆର୍ କେହି ନି ଥାଇ? ଶୁନ୍ ତ, ହଁ? ଯେତେବେଲକେ ମରିଗଲେ, ହଁ। ମୋର୍ ବୁଆ ଫୋନ କଲା ମୋର୍ ନନାକେ, ରେ ବୁଆ, ତୁଇ କାଁ କରି ହେନେ ଅସୁବିସ୍ତା ହେବୁ, ମୋର୍ ପଞ୍ଚୁଆ ତ ମରିଗଲେ, ତୁଇ ଆ ଆମର୍ ଘରେ ରହେବୁ ବଏଲେ। ଆର୍ ମୋର୍ ବୁଆ ତାର୍ ସବୁ କିଛି ବୁଝସି, ତାର୍ ପିନ୍ଧନ୍ ପଟନ୍, ମାଖନ୍ ପଟନ୍, ଯେତେ ଖାନା ପିନା, ଜମିନ୍ ବି ଅଧା ଏକର ଦେଇ ଦେଇଛୁଁ, ତାର୍ ନାଁରେ କରିଦେଇଛୁଁ। ହଏ। ଯେ, ନା ଗୋ ମାମୁ, ଇଥର ଛୁଆ ପିଲା ହେଲେ ନ ଗୋ? ତୋର୍ ପିଲା ହେବେ, ଛୁଆ ପିଲା ହେଲେ ନ ଗୋ। ହଏ, ମୋର୍ ମାମୁ ତ ମଲେ ଆର୍ ଛୁଆ ପିଲା କେନ୍ ଆଡୁ ହେବେ ରେ? ଓ, ହେନ୍ତା ନାଇଁ ସିଏ। ହଁ, ଆମେ ହାଣ ମାଜିକରି ଖାଉଛନ୍ ବଏଲେ ତ ପଡ଼ତା। ତୋର୍ ବୁଆ ଏଭେ ଆର୍ ଘାଟା ନି ମିଲବାର୍, ଗଞ୍ଜ ପିତଲ ନି ମିଲବାର୍, ଏଭେ ହାଣ ସରେ ମିଲୁଛେ। ହେନ୍ତା ନାଇଁ ସିଏ। ବ୍ୟାଟେରୀ ଚାର୍ଜ କର ରେ। ଯେ ରତ, ହେନ୍ତା ନାଇଁ ହେଇପାରେ ଯେ ତୁମେ ଫିରି ଯ ନାଇଁ ଯେ। ନାଇଁ ଯାଇପାରେ ମୁଇଁ। ନାଇଁ ଯାଇପାର। ମୁଇଁ ଗଲେ ଯାଇକରି। ହଁ। ବୋଲ, ସେ ପିଲାକେ ମୁଇଁ ଭଞ୍ଜା ବଲସି, ସେମାନେ ତ ମାନ୍ୟରେ ଭଞ୍ଜା ଲାଗସନ୍। ଏଟା ଗୁଟେ କଥା ଗଲା। ତାପରେ ମୋର୍ ବି ତ ଘର ସଂସାର ଅଛେ, ମୋର୍ ବି ତ ଘର ଦୁଆର ଅଛେ। ହଏ। ଏ ମା, ମୋର୍ ବି ମୁନଷ ଅଛନ୍। ହଁ। କେନ୍ତା କରି ଯିମି? ଇ ଗୋପପୁର ଲୋକେ ବାକେ ଯଦି ସୁର୍ ପାଇଲେ କାଁ ବୋଲବେ କହ ତ, ଭଲ୍ ନାମ ଦାଗ ଦେବେ? କୋ ହେଟା କେ ଜାନବା, ବାରି ଆଡୁ ଯିମା, ବାରି ଆଡୁ ଆଏମା, ନାଇଁ କେଁ ଗୋ ନାକ ଫେନା? ହେନ୍ତା ନାଇଁ ସେ, ମୁଇଁ ତ ବ୍ୟାହ ଚୁରା ଆନି ନ, ତୁମେ ଜାନିଛ। ଆମର୍ ନନୀ ବିବାହ ନାଇଁ ହେବାର୍ ତାଇ। ହଁ। ତାକର୍ ଲାଗି ଯଦି ଗୁଟେ ଠିକ୍ କରିଥିତ ବଏଲେ, ସେଟା ଭାଲ୍ ମୋର୍ ମକର ଏତ୍କି ରାତି ବିତି ଗୁଟେ ଭଲ୍ କଥାଟେ କହେଲେ ବଲତେ। ତମେ ଯଦି ମୋର୍ ଲାଗି ଯଦି ଠିକ୍ କରି ଆଉଛ ବଏଲେ, ତମେ କେନ୍ତା ମକର ନାଇଁ ହେଇଥିବ କହ ତ? ମାମୁ କାଁଥି ଲାଗି ଠିକ୍ କରିଛେ ଜାନଛୁ? କହିଦେ ମା, କହିଦେ। କାଁ କରିଗା, ମୋର୍ ମକର ନିନ୍ଦା ବଦନାମ ଗୋପପୁରେ ଏତେ ହିନିସ୍ତା କଥା ପାଏବେ ଗା ବଏଲି। ଆର୍ ଦେଖ ତ, ଆମେ ଗୁଟେ ଦିନେ ଜନମ, ଗୁଟେ ଦିନେ ବିହାସା ବି ହେଇଛୁଁ, ଗୁଟେ ଦିନେ ଖଟି ପିଟାକେ ଯାଇଛୁଁ। ହେଲେ ଦେଖ ତ, ମୁଇଁ ଖଟି ଯିବାର ଇଟା ବର୍ଷେ ହେଲା। ହଁ। ମତେ ଯେ ଦୁଇଟା ହେଲେନ ଆର୍ ମୋର୍ ମକରକେ ଯେ ଗୁଟେ ହେନେ। ବର୍ଷେରେ ଦୁଇଟା? ହଁ। ସମସ୍ୟା ଛୁଆ। ବଏଲେ ଛୁଆ ପିଲା ନାଇଁ ହେବାର ଯେ ହେଥିରେ ଠିକ୍ କରିଛେ ବଏଲ। ହଏ। କଣ ହଏ ଖାଇ, ଏ ଛୁଆ ପିଲାର କଥା ଯଦି କହୁଛ ବଏଲେ, ଯାହାର କର୍ମ ଭାଗ୍ୟରେ ଲେଖା ନାଇଁ ଥିବା, ଏଟା କେବେ ନାଇଁ ହେଇପାରେ ସମ୍ଭବ, ଜାନିଛ କି? ଯେ କାଁ କରବୁ ମା, ତୁଇ ଘର କରିଛୁ ଯେ ହେଲେ କାଁ କରବୁ? ତୋର ଭାଗ୍ୟ ନାଇଁ ନ ଗୋ ମା, ତୋର ମୁନୁଷ ରହେଲା ପାଖେ, ତୁଇ ରହେଲୁ ପାଖେ, ମୁନୁଷଟେ ବିହା ହେଇଛୁ ଯେ, କତଲି ଉଡୁ, ବାଦାମ ବୁଡୁ, ରଙ୍ଗ ଟେକା ଥାଇ କରି ଘୁରବୁ। ବୁଝ, ବୁଝ। ହେଥିର୍ ଲାଗି ବାବୁ ନିକେ ଯା ଯେ ଚଲବୁ ବୁଲବୁ, ଯେତେ ବିହନ ବଟା ହେବା ନି ବଟା କର୍ମା। ହେନ୍ତା ନାଇଁ ସେ। ହଁ। ଏ କପଟି ଦୂତୀ ଲୋ କଥା ତୁଇ କଖୁ ଅନୀତି, ବିଟପିରେ କଖୁ ଅନୀତି। କାଇଁ କହିଲି ରେ ମା? ଏ ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ମୁଇଁ ନାଇଁ ଜାନିଥାଇ ଏନ୍ତା ହେବା ବୋଲି। ନାଇଁ ଜାନିଥାଇ ଏନ୍ତା ହେବା ବୋଲି କରି। କେନ୍ତା ହେଇଛେ ଭାଇ ଖାଇ, ତୁମର ମନ ଧ୍ୟାନ ଦେଇ କରି କର୍ଣ୍ଣପଥ ପାରି କରି ଶୁଣୁଥ। କାଁ ହେଇଛେ? କାଁ ହେଇଛେ ଜାନିଛ? ଏ କପଟି ଦୂତୀ ଲୋ କଥା ତୁଇ କହୁ ଅନୀତି, ବିଟପିରେ କହୁ ଅନୀତି। କପଟି ଦୂତୀ ଲୋ କଥା ତୁଇ କହୁ ଅନୀତି, ବିଟପିରେ କହୁ ଅନୀତି। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ଘିଚି କରି, ଘିଚି କରି, ଘିଚି କରି, ଘିଚି କରି ଦେଲ। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ହେଲେ ମକର ଲୋ, ହେଲେ ଗୁଟେ କଥା ଲୋ, ଯାହାର ଲାଗି ବୋଲି କରି ଆଜି ଲାଖ କାଚ ଶଙ୍ଖା ସିନ୍ଦୁରକୁ ମାଖି ପାରିଛ, ହେଲେ ତାଙ୍କର ଇଜ୍ଜତକେ ତମେ କେନ୍ତା ନାଇଁ ଦେଖବାର୍, ସବୁବେଲେ ଖାଲି ତଲେ ପାନିର ଧାରେ ଉହଲେଇ ଦଉଛ ବୋଲୁଛେ। ଏ ମା, ମୋର୍ ମୁନୁଷକେ ତ ମୁଇଁ ହାତେ ହାତେ ରଖିଛେଁ। ହଁ। ନା ଗୋ। ହଁ, ମୁଇଁ ଗୋ। ହାତେ ହାତେ ରଖିଛ? ହଁ। କାଣାକେ ତୁମେ ରଖଲ କହ ତ? କେନ୍ତା? ଆର୍ ଲାଖ କାଚ ସିନ୍ଦୁର ପାଇଲ ସୌଭାଗ୍ୟବତୀ ହେବୁ, ବିଟପିରେ ସୌଭାଗ୍ୟବତୀ ହେବୁ। ବିଶ୍ୱାସରେ ବିଶ୍ୱ ଦେଇ ଦୂତୀ କି ଲାଭ ପାଇବୁ। ଲାଖ କାଚ ସିନ୍ଦୁର ପାଇଲ ସୌଭାଗ୍ୟବତୀ ହେବୁ, ବିଟପିରେ ସୌଭାଗ୍ୟବତୀ ହେବୁ। ବିଶ୍ୱାସରେ ବିଶ୍ୱ ଦେଇ ଦୂତୀ କି ଲାଭ ପାଇବୁ। ବଡ଼ ଭାଇ ଖାଇ, ଯାହାର ପତି ଥାଇ କରି ଯିଏ ଅନ୍ୟ ପୁରୁଷ ସଙ୍ଗେ ପ୍ରୀତି କଲେ ସର୍ବପ୍ରଥମରେ ନର୍କଗାମୀରେ ପଡ଼ିଯାଏସି। କାଇଁ କହିଲି ଗୋ ମା? ହେତିଲାଗି କଥାରେ ପଦେ ବି ଅଛେ ବୁତା। କାଁ ବୋଲି? ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ହଁ। ଯିଏ ପଢ଼ିଥିବ ବେଦ ପୁଥି ଆର୍ ସେ ନିଶ୍ଚୟ ହୋଇଥିବ ଅସତୀ। ମା ଗୋ। ପିଲା। ଅସତୀର ଫୁଲ୍ ଫରମ ଜାନିଛୁ କାଣା ଯେ? କାଣା ଗୋ? ଅ ରେ ଅନ୍ୟ ପୁରୁଷକୁ ଦେବେ ମନ। ହଁ। ସ ରେ ସରିବ ସମ୍ପତ୍ତି ଯେ ଧନ। ହଁ। ସ୍ତ୍ରୀରେ ସ୍ଥିର ନାଇଁ ରହେ ତାର ମନ। ଇଟା ସେ ମାହାଜି, ହଁ। ଇ ମାହାଜିର କଥା ମାନିକରି ତୁଇ ନି ଚଲବୁ ମା। ନାଇଁ ଗୋ ପିଲା, ହେଥିରେ ତୁମେ ମନା କରୁଛେ ମୋର୍ ମକରକେ, ଏନ୍ତା କାମ କରବାର ମାନେ ଭଲ୍ ନାଇଁ ସେ, ନାଇଁ କର ବୋଲି କହୁଛେ, ଯେତେ କମାଲେ ବି ଦିହେଁ ପାହେ ନାଇଁ ରଚି। କହୁନ୍ କହୁନ୍ କହିଦେଲି ଯେ କାଁ ହେଲା? ତୋର ଘଇତା ମରିଗଲା ବି ତୁଇ କେନକେ ଘର ଖଟେ ନି ଯିବୁ ଗୋ ମା। ହଏ ଗୋ ପିଲା, ହେଥିଲେ ମୁଇଁ କହୁଛେ, ଆର୍ ଲାଖ କାଚ ସିନ୍ଦୁର ପାଇଲ ସୌଭାଗ୍ୟବତୀ ହେବୁ, ବିଟପିରେ ସୌଭାଗ୍ୟବତୀ ହେବୁ। ବିଶ୍ୱାସରେ ବିଷ ଦେଇ ଦୂତୀ କି ଲାଭ ପାଇବୁ। ପତି ଥାଇ କପଟ କଲେ ଲୋ ନରକରେ ଗତି। ୱାର୍ଡ ଶୁନୁଥା, ୱାର୍ଡ ଶୁନୁଥା, ୱାର୍ଡ ଶୁନୁଥା। ତୋର ରକତ ଥିବା ବେଲେ ଛିତରି ପଡ଼ବା। ନା ଗୋ ମାମୁ, କାଁ ବୋଲୁଛି ଜାନିଛ କି ନି? ଆର୍ ପତି ଥାଇ କପଟ କଲେ ଲୋ, ଇ ନରକରେ ଗତି। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ହାଇ, ହାଇ। କିରେ ଉଠ, ଯାଉଛ। କୁଟ, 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 ଦେ କୁଟି ଦେ। କାହିଁ ଆଇଛେ ଯେ ଇନକେ ଲନ୍ଦର ଫନ୍ଦର କାମ କରି। କୁଟି ଦେ, ନାହେଲେ ମୁଇଁ ବି କୁଟି ଦେମି। ଛି ଭାଇ, ଭାଇ। ହେଲେ ମକ୍ର ଲୋ, ହେଲେ ଆର୍ ଗୁଟେ କଥା ପରେ କାଣା ଜାନିଛ? ଏ ମା, ଆର୍ କାଁ କଥା? ତମକୁ ଯେତେବେଲେ ଛୋଟଟେ ହେଇଥିଲ, ଛୋଟରୁ ଯେତେବେଲେ କି ବଡ଼ ହେଲ, ବଡ଼ ହେଲି। ତମର ମାତା ପିତା ତମକୁ ସୁକନ୍ୟା ବୋଲି କରି କନ୍ୟାଦାନ କରି କରି ଗୁଟେ ହାତରୁ ଗୁଟେ ହାତକେ ବିବାହ କରି ଦେଇଛନ୍। ଦେଇଛନ୍। ସେ ଜାଗାରୁ ଆସିକରି ତମେ ଏଇ ଜାଗାରେ କାଁ କାମ ମାନେ କରୁଛ କହ ତ ଏଇଟା? ଏ ମା, ଇଟା ତ ମୋର୍ ଧନ୍ଦା ଗୋ। ତୋର ଧନ୍ଦା? ହଏ। ହେତିଲାଗି ଗୋ ମା ତୋର ଘଇତା ଅଳ୍ପ ବୟସେ ମଲା। ହେତିଲାଗି ତ ଗୋ ଇ କୁଟୁମ କରା ଏନ୍ତା ଜଞ୍ଜାଲ। ହେ କାମ ମାନେ ଯଦି କରବୁ, ନିଜର ପୁରୁଷକେ ଛାଡ଼ିକି ଯଦି ଅନ୍ୟ ପୁରୁଷରେ ଯଦି ମନ ଦେବୁ, ହଁ, ନିଜର ପତିର ଆୟୁଷ ଅଳ୍ପ ହାନି ହୁଏ। ଛି ମା, ଆଜି ଦିନୁ ଆର୍ ଏନ୍ତା କାମ ନାଇଁ କରେ। ଆର୍ ମୁନୁଷ ଯଦି ହେନ୍ତା ଖରାପ କବାର କରବା ନିଜର ମାଝିକେ ଛାଡ଼ି କରି, ହଁ, ତାର ଛୁଆ ପିଲା ବେଡ଼ା ବେଡ଼ି ହେବେ। ଇଟା ପୁରାଣର ପ୍ରମାଣ ଅଛେ ଗୋ ମା। ନା ଗୋ ମାମୁଁ। ତୁଇ ହେନ୍ତା କଥା ନାଇଁ କହେବୁ। ହେନ୍ତା କଥା ମାନେ ନାଇଁ କରବୁ। କେଭେ ବି ଆର୍ ଏନ୍ତା କାମ କବାର ମାନେ ନାଇଁ କରବୁ, ଇଟା ଭଲ୍ ନାଇଁ ସେ। ନାଇଁ ଜାନିଥାଇଲ। ହେଲେ ମକ୍ର ଲୋ, ଆର୍ ମାତା ପିତା ଦାନ କଲେ ତୋତେ ସୁକନ୍ୟା କହି, ପେଟ ପୀରେ ସୁକନ୍ୟା କହି। ନାଗୁଣୀ ସାଜିଲୁ ସ୍ୱାମୀ ତୋର କୋଳରେ ରହି। ମାତା ପିତା ଦାନ କଲେ ତୋତେ ସୁକନ୍ୟା କହି, ପେଟ ପୀରେ ସୁକନ୍ୟା କହି। ନାଗୁଣୀ ସାଜିଲୁ ସ୍ୱାମୀ ତୋର କୋଳରେ ରହି। ବୋଲେ ରାମ ଧିକ ଜୀବନ ଯେ ସାଜେ ବିଟପି। ବୋଲେ ରାମ ଧିକ ଜୀବନ ଯେ ସାଜେ ବିଟପି। ଦଚାରୁଣୀ ବିଟପି ବୁଝିଲ ନାଇଁ କହ ଦୂତୀ। ଦଚାରୁଣୀ ବିଟପି ବୁଝିଲ ନାଇଁ କହ ଦୂତୀ। ଯାହା ହେଲାନ ହେଲାନ, ଆର୍ ଏନ୍ତା କଥାବାର୍ତ୍ତା ମାନେ ନାଇଁ କରନ। ତମକୁ ଯଦି ସେ ପିଲା ଯଦି ସତେ କହିଛନ୍ ବଏଲେ ସେ ପିଲାକେ ଯ କହେବ ଯେ, ସେମାନେ ନିଜେ ଆସଲେ ତାପରେ ବିଶ୍ୱାସ କରମୁ, ଆର୍ ସତେ କହିଛନ୍ କି ମିଛେ କହିଛନ୍ ବୋଲି କରି ପଚରାମି। ବେଲେ ତୁମେ ନାଇଁ ଯାଅ? ନାଇଁ ହେଇପାରେ। ମା, କାହିଁ ଆଇଲି ଗୋ, ଏନ୍ତା ଧନ୍ଦା ବାର୍ତ୍ତା କରି ଇଟା। ଆଜିର ଦିନୁ ଛାଡ଼ି ଦେ। ଜାନା ବି ହଉ, ତାର ମନୁଷ ଜାନା ବି ହଉ, ଗଷ୍ଟରେ ରହୁ କି ଯେନେ ବି ରହୁ, କେଡ଼େ ସଭାଟେ ପଉଛେ ଦେଖ। ଦେ। ଆର୍ ତୁଇ ହେନ୍ତା କାମ ମାନେ କଲୁ ଯେ ତୋର ମନୁଷ ନାଇନ ଯେ, ଯାର ପତି ନାଇଁ ତାର ଗତି ନାଇଁ ଗୋ ମା। ହଁ। ତୁଇ ହେ କାମ ଛାଡ଼ି ଦେ ଆଜି। ସତେ ନାଇଁ ଯ? ହଁ, ହଁ। ବେଲେ ପିଲାକେ କାଁ ବୋଲି କହେମି? କାଁ ବୋଲି କରି କହେବ? ହଁ, ହଁ। ତୁମର ମାଇ ନାଇଁ ବୋଇଲେ ଗୋ ବା, ଆର୍ ତୁମର ବୁଦ୍ଧି ବିଚାର ତୁମେ ନିଜେ କର ବୋଲି କରି କହେବ, ଆର୍ କାଁ ବୋଲି କରି କହେବ? ସତେ କେ? ହଁ। ଦେଖ, ଏନ୍ତା ହେଲେ ଭେଇ ନାଇଁ ବୋଲୁଛ ବୋଇଲେ ତ ଆମେ ଆର୍ ବୁଝେଇ କରି କେତେ ନା ଗୋ। ଜାନା ବି ହଉ, ତୁଇ ହେନ୍ତା କବାର କର ରେ ମା। ଦି ପଇସା ଆନୁଛୁ। ମୁଇଁ ଏନ୍ତା ହେଲେ ଯାଉଛେଁ। ଯ କହେବ ଯ। ଆଗୋ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ସୟାନି ମାନିଲ ନାହିଁ।